Hello, good morning, welcome back to my channel. ତ ଇଟା ହଉଛେ ମର୍ଣ୍ଣିଂ ଟାଇମ୍, ସେଇଟା ହଉଛେ, ବୋଧେ ଇଟା ହଉଛେ ଦ୍ୱିପହର ଟାଇମ୍ଟା ଇଟା। ତ 3:30 କି 4:30, 4:30 ହେଇଥିଲାନ ବୋଧେ। ହଁ, 4:30 ହେଇଥିଲା। ମୁଇଁ ଇଟା ଶୁଇକିନା ଉଠି ପଡ଼ିଥିଲି ନା। ଇଟା ଥିଲା ସଣ୍ଡେର ଭିଡ଼ିଓ। ଆଉ ଦେଖିପାରୁଥିବେ, ହେଟା ବଟର୍ ପନିର୍ କରିଥିଲି। ଆର୍ ହଜବେଣ୍ଡ ଯେହେତୁ ଇଟା ସଣ୍ଡେରେ ନନଭେଜ୍ ନି ଖାଉନ୍ ବେଲେ ତାଙ୍କର୍ ଲାଗି କରାହେଇଥିଲା ପନିର୍, ଆରୁ ଆମର୍ ଲାଗି କରାହେଇଥିଲା ଭାତ, ଡାଲି ଆରୁ ପୁଟଳ ଆଲୁ ଭଜା। ଆର୍ ତାଙ୍କର୍ ଲାଗି ହେଟା ପନିର୍ ଆର୍ ଚିକେନ୍ ଆଗର୍ ଦିନଟା ଥିଲା ବେଲେ ହେଟା ଚିକ୍ଲୁ ଲାଗି ରଖିଦେଇଥିଲି। ତ ଇଟା ମତେ 4:30 ବଜେ ବେଲେ ଚାହା ଟିକେ ବସାବ ଯ ବୋଇଲେ, ବେଲେ ଇଟା ମୁଇଁ ଆସିଥିଲି ଚାହା ବସାବାର୍ ଲାଗି। ତ ବହୁତ ଦିନ ହେଲା ମୋର୍ ରୁଟିନ୍ ଭ୍ଲଗ୍ଟା ମୁଇଁ ସେୟାର୍ ନି କରିଥି। ଆର୍ ଧୀରେ ଧୀରେ ଟ୍ରାଏ କରମି ସେୟାର୍ କରବାର୍ ଲାଗି, ଯେହେତୁ ମୋର୍ ପାଖେ ଭିଡ଼ିଓ ଏମ୍ପ୍ଟି ହେଇ ବସଲାନ। ହେନ୍ତା କଥା। ଆର୍ ମୋର୍ ପାଖେ ଅଲରେଡ଼ି ଭିଡ଼ିଓ 2-3 ଦିନଟା ରହିଯାଇଥିସି ଷ୍ଟକ୍ ବେଲେ ହେଟା ପାର୍ କରୁ କରୁ ନିକେ ଫେର୍ 2-3 ଦିନ ଭିତରେ ଫେର୍ ପାର୍ଟ ପାର୍ଟ ବୋଲି ବାହାରି ଯିବା, ହେନ୍ତା କିନା ଗୁଟେ ସପ୍ତାହ ହେନ୍ତା ପଲାସି ଏକା। ତ ବହୁତ ଦିନ ହେଲା ଆପଣମାନଙ୍କର ହାଲଚାଲ ବି ରେଗୁଲାର ନି ପଚରିଥି। ତ ଏଇଟା ଫାଇନାଲି ପଚରାବାର ଟାଇମ୍ଟା ପଲେଇ ଆସଲା। ଆପଣମାନେ ଦେଖୁଥିବେ ଯେ ମୋର୍ ଗ୍ୟାସ୍ଟା ନିକେ ବାହାରେ ଅଛି। ତ ଏଟା କେନ୍ ଦିନଟା କହେମି, କେନ୍ ଦିନ ଠାରୁ ଏନ୍ତା ହେଇଛେ, ସେ ଯେନ୍ ବେଦି ଶୀତଲା ନି ହେଲା, ହେଦିନ ଆମର୍ ଗ୍ୟାସ୍ଟା ସରିଗଲା। ଗ୍ୟାସ୍ ସରିଗଲା କି ଆମେ ଗ୍ୟାସ୍ ଅନେଇ ବୋଲାଲୁ ବୋଲେ ଦେଖୁନ୍ କେନ୍ତା କେୟାରଲେସ୍ କାମ୍ କରୁଛନ୍, ସେ ଗଭର୍ନମେଣ୍ଟ କରୁ କି କର୍ତ୍ତୃପକ୍ଷ କରୁ କି ଯିଏ ବି କରୁ। ତ ଗ୍ୟାସ୍ ସିଲିଣ୍ଡର ତ ନ୍ୟୁ ଅନା ହେଲା, ବଟ୍ ସେ ତାର୍ ସେ ଯେନ୍ ସିଲିଣ୍ଡର ସେ ଯେନ୍ ହୋଲ୍ରେ ନି ସେ ନଲିରେ ପ୍ରୋବ୍ଲେମ୍ ଥିଲା। ପ୍ରୋବ୍ଲେମ୍ ଥିଲା ବୋଲେ ଆମେ ଯେତେ ରେଗୁଲେଟର୍ ଲଗାଲେ ନି ବି ନିକେ ସେଟା ଗ୍ୟାସ୍ ପୁରା ଲିକେଜ୍ ତ ନି କରୁଥି, ପୁରା ଗ୍ୟାସ୍ ନିକେ ପୁରା କରି ଏନ୍ତା ଯାଏ। ତ ହେନ୍ତା ଯାଉଛି, ଯାଉଛି ବୋଇଲେ ମୁଇଁ ଦେଖିଲି ଯେ କାଣା ହେଲା ଗା ଏଇଟା ବୋଇଲି, ଗ୍ୟାସ୍ ଯାଉଛି। ତାପରେ ବହୁତ ତାକେ ଉପାୟ କରି ଦେଖିଲୁ, ଯେତେ ଉପାୟ କଲା କି ବି ହେଟା ଠିକ୍ ନି ହେଲା। ତ ଠିକ୍ ନି ହେଲା ବେଲେ ନିକେ ହଜବେଣ୍ଡ ମଝିରେ ଥରେ ଆଣିଥିଲେ, କାଣା ଯେ କିଏ କହି ନି ପାରେ, ବାକି ରେଗୁଲେଟର୍ ତଲେ ଲଗାବାର୍ ଲାଗି, ବୋଇଲେ ଆମେ ଜାନି ପାରମା ଯେ ଗ୍ୟାସ୍ କେତେ ସରଲା କେତେ ନି, ଗୁଟେ ଏନ୍ତା ଟାଇମର୍ଟେ, ତ କାଏଁ ମିଟର୍ଟେ ଯେ, ତ ସେଟାକେ ଲଗାଲୁ ଆର୍ ତାପରେ ରେଗୁଲେଟର୍କେ ଲଗା ହେଲା ବେଲେ ଯାଇକିନା ଗ୍ୟାସ୍ଟା ସ୍ମେଲ୍ ନି ହେଇ। ନାହେଲେ ତ ଆମର୍ ସିଲିଣ୍ଡର ଆମେ କେନ୍ତା କର୍ମୁ ବୋଲି ଚିନ୍ତାନେ ରହିଥିଲୁନ। ଆର୍ ଇଟା ଦେଖିପାରୁଥିବେ, ହେଟା ମୁଇଁ ଘରେ ପିସାଲା ମିକ୍ସ ଇଟା ମସଲା ଥିଲା, ତ ହେଟାକେ ମୁଇଁ ସେ କଫି କଣ୍ଟେନର୍ରେ ରଖିଦେଇଥିଲି, ଯେହେତୁ କଫିଟା ଛୋଟ୍ ଛୋଟ୍ଟା ଅନା ହଉଛେ ବୋଲେ ହେତେ ବଡ଼୍ କଣ୍ଟେନର୍ କାଏଁ ହେଲା ଯେ ରଖ୍ମି ବୋଲିକିନା। ଆର୍ ସୁଜି ଥିଲା, ଟିକେ ଚାଟିଲ୍ ହେଇଥିଲା ମୁଇଁ ଗାନୁ ଆଇଲା ପରେ ବୋଲେ ନିକେ, ଏ ସୁଜିକେ ବି ମୁଇଁ ଅଲଗା ଗୁଟେ ପ୍ଲାଷ୍ଟିକ୍ କଣ୍ଟେନର୍କେ ଟ୍ରାନ୍ସଫର୍ କରିଦେଇଥିଲି। ଆରୁ ମେନଲି ଇଟା ଆପଣମାନେ ପଚାରିବେ ଯେ ମସଲା କେନ୍ତାରେ କାଣା କାଣାକେ ପିସେଇଛେ ବୋଲେ, ଯେତେ ସବୁ ଗୁଟା ମସଲା, ବଡ଼ ଇଲାଚି, ସାନ୍ ଇଲାଚି, ତେଜ୍ ପତର୍, ତାପରେ ଡାଲଚିନି, ଧନିଆ, ଜିରା, ତାପରେ କାଣା ଜାବିତ୍ରୀ, ଅନାସି ଫୁଲ୍, ଲବଙ୍ଗ, ଇଲାଚି, ସବୁ ସବୁ ଅଲ୍ ଟାଇପ୍ ଅଫ୍ ମସଲା। ତ ସେଥିରେ ପଡ଼ିଥିଲା ପୁସ୍ତକ ଦାନା, ରାଶି, ହେନ୍ତା ବହୁତ୍ ଜିନିଷ୍ ପଡ଼ିକିନା ହେଟା ଯେତେ ଅଲ୍ ଟୋଟାଲ୍। ତାପରେ ସେ ଗୁଟେ ଭୁରଭୁସି ଫିରଫିରି ବୋଇଲେ କାଣା କାଣା ମାନେ ଆଇସି, ମୁଇଁ ତ ନି ଜାନେ। ତ ହେଟା ସବୁ ପକେଇକିନା ହେଟା ଶୁଖେଇ ଦେଇଥିଲି। ଆରୁ ଶୁଖେଇକିନା ତାକେ ହେଟା ଗ୍ରାଇଣ୍ଡିଙ୍ଗ କରିଥିଲି, ଦରଖସା କରିଥିଲି ବେଲେ, ଦରପିସା କରିଥିଲି ବେଲେ ମୁଇଁ ତାକେ କାଁ କରୁଛେ, ଅଦା ଲେସୁନ୍ ପେଷ୍ଟ 1 ଚାମଚ ପକେଇ ଦଉଛେଁ ଗ୍ରାଇଣ୍ଡିଙ୍ଗ କଲା ବେଲେ, ତ ହେଟା ମରିଯାଉଛେ। ଆର୍ ପାଉଡ଼ର ହେଲେ ପାଉଡ଼ର ମେଜରମେଣ୍ଟଟା ମୁଇଁ ଜାନି ପାରେ। ମୋରଟା ଟିକେ ଇଟା କାଲି ମିଷ୍ଟେକ୍ ହେଲା ବେଲେ ଡାଲଚିନି ମେଜରମେଣ୍ଟ ଟିକେ କମିଯାଇଛେ। ଡାଲଚିନି ଟିକେ ଆମେ ଅଧିକା ଦେଲେ ମିଠା ମିଠା ଲାଗ୍ବା। ତ ହେନ୍ତା ମୁଇଁ ଇଟା ନି ବାଟୁଥି, ମୋର୍ ମା ଆଗ ବାଟିକିନା ରଖି। ଯେହେତୁ ମୁଇଁ ଇଟା ଥରେ ଭବାନୀପାଟଣା ବେଲେ ସେ ମୋର୍ ଝିଆରୀର ଶାଶୁ ଇଟା ଫିର୍ ସେ କହିଲେ, ବେଲେ ମୁଇଁ ଇଟା ଫିର୍ ସେ ସୋର୍ କଲି, ହଁ, ମୋର୍ ମା ତ ଏନ୍ତା ବାଟେଗା ବୋଲି। ଆର୍ ଇଟା ଫିର୍ ଆସ୍ଲା ଠାନୁ ନିକେ ମୁଇଁ ହେଟା ଫିର୍ ମସଲା ପିସଉଛେଁ, ରଖୁଛେଁ। ତ ଦେଖିପାରୁଥିବେ କପଡ଼ା ଲତା ପୁରା କେତେଟେ ଥିଲା, ପୁରା ଯେତେ କପଡ଼ା ଥିଲା ଯେ କହେଲେ ନି ସରେ। ଆଉ ଇଟା ହଜବେଣ୍ଡକେ ତମର୍ ଭିଡ଼ିଓ ବନଉଛେଁ ବୋଇଲେ ସେ ବୋଲୁଛନ୍, ମୋର୍ ଭିଡ଼ିଓ ନି ବନ, ମୋର୍ ଭିଡ଼ିଓ ନି ବନ ବୋଲୁଛନ୍। ତ ମୋରଟା ଯେତେ ନିକେ କପଡ଼ା ମାନେ ଥିଲା, ମୁଇଁ ଇଟା ସବୁ ସାବିତ୍ରୀ ବ୍ରତର ଆଗର୍ ଦିନ ସବୁ ସାଫ୍ କରିଦେଇଥିଲି, ବୋଇଲେ ଚଉତି ଦେଇଥିଲି, ସଫା କରିକିନା ଚଉତିଥିଲି। ବାକି ଇଟା ଫିର୍ 3-4 ଦିନର କପଡ଼ା ଏତେଟେ। ଏଇଟା ଫିର୍ ଅପୁ ବି ନିନ, ଅପୁ ବି ଆସିଲେ ଫିର୍ ଆର୍ ଜାଦା କପଡ଼ା ପଡ଼ିଯାଏସି, ଯେତେ କପଡ଼ା ପଡ଼୍ସି ଯେ କହେଲେ ନି ସରେ। ଆଉ ଏଟା ଚିକ୍ଲୁର ତାର୍ ସେ ଘା ହେଇଥିଲା, ତାର୍ ଘା ହେଇଥିଲା, ଘା ବହୁତ ତାକେ ପୁରା ରୁଟ୍ କଲା ବେଲେ ବେଶୀ ଟାଇମ୍ ଲାଗଲା। ତାପରେ ସେଟାକେ ଆଣ୍ଟିବାୟୋଟିକ୍ ଚେଞ୍ଜ କରବାକେ ପଡ଼ଲା। ଚେଞ୍ଜ କଲା ପରେ ଇଟା ଟିକେ ଟିକେ ତାର୍ ଘା ଶୁଖୁଛେ, ନହେଲେ ପୁରା ରାତି ନିକେ ମୁଇଁ ଦୁଇଥର ତିନିଥର ଉଠିକିନା ନିକେ ତାନେ ମଲମ ଲଗେଇ ଦିଏଁ। ଫିର୍ ସକାଲୁ ଯେତେବେଲେ ଯାହା ନିଦ୍ ଆଗୁ ପାଏବା, ବୋଲେ ସପୋଜ୍ ମୋର୍ ନିଦଟା ପାଏଲା ବେଲେ ମୁଇଁ କରିଦେମି, ହଜବେଣ୍ଡ ନିଦ୍ ଭାଙ୍ଗଲା ବେଲେ ହଜବେଣ୍ଡ ଇଟା ତାରଟା ଇଟା ମଲମ ଲଗେଇଦେବେ। ତ ତାକେ ଗୁଟେ ଡକ୍ଟର ବି ଗୁଟେ ପ୍ରେସକ୍ରାଇବ୍ କରିଛନ୍ ମଲମଟେ, ଆର୍ ଗୁଟେ ସେ ମିର୍ଚା ମଲମକେ ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ, ଆମେ ତାକେ ମିର୍ଚା ମଲମ ବୋଲସୁଁ। ତ କିଛି ଯେତେବେଲେ କାମ୍ ନି ଦିଏ ନିକେ ମିର୍ଚା ମଲମ ମୁଇଁ ବହୁତ ଜାଗାନେ ଦେଖିଛେଁ, ଏନ୍ତା ପୋଡ଼ା ଜଲା ଥିରେ ନିକେ ମିର୍ଚା ମଲମ କାମ୍ ଦେସି। ବଏଲେ ହେଥିଲାଗି ସେ ଡକ୍ଟର ପ୍ରେସକ୍ରାଇବ୍ କଲା ମଲମଟେ ଲଗା ହଉଛେ, ମିର୍ଚା ମଲମ, ଫେର୍ ପ୍ଲସ୍ ମୋର୍ ପୁତ୍ରା ଯାଇକିନା ମେଡ଼ିସିନ୍ ଆନିଦେଇଛନ୍, ବୋଇଲେ ସେନର୍ ମଲମ ବି ଯେତେବେଲେ ଯେନ୍ଟା ପାଇଲେ ହେଟା ଲଗେଇ ଦଉଛେଁ, ବାକି କାମ୍ ଦେଲା। ପଛେ ପଛେ ଆଣ୍ଟିବାୟୋଟିକ୍ ଚେଞ୍ଜ କରିଦେଲେ କାମଟା ଦେଲା। ତ ଦେଖିପାରୁଥିବେ କେତେ ସାରା କପଡ଼ା ଥିଲା। ଆରୁ ଏତାର୍ ଭିତରେ କେତେ 5:30 ହେଇଥିଲା, ବାକି ଖରା ବହୁତ ଥିଲା ବୋଲେ ହେଟା ହଜବେଣ୍ଡ ବୋଲୁଥିଲେ କି ମୁଇଁ ଦ୍ୱିପହର ଯାକ ନି ଶୁଇବା, ଆର୍ ଖାଲି ଗଛ୍ କେନ୍ତା କରି ଲଗାବାରଟା, କାଣା କେନ୍ତା ହେବାଟା, ଏଇଟା ଭିଡ଼ିଓ ମାନେ ଦେଖୁଥାନ୍ ଯେ ହେଟା ହଜବେଣ୍ଡ ମତେ ଚିଡ଼ଉଥିଲେ। ଆରୁ ଦ୍ୱିପହର ଯାକ ତ ନି ଶୁଇଲ, ଭିଡ଼ିଓ ଦେଖଲ, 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 ଆର୍ ଇହାଦେ ଏଇଟା ଉଠ ଲାଗି ପାଟିକିନା ଏଇଟା କପଡ଼ା ହେନ୍ତା ହେଲେ ଚୁତ ବୋଲିକିନା ମତେ ଏଇଟା କହୁଥିଲେ। ଯେନ୍ କାମ୍ ବି କଲେ ଧୀରେ ସୁସ୍ଥେ କଲେ ନି ହୁଏ, ଲାଗି ପାଟିକିନା କଲେ ଯାଇ ହେସି ବଲ ନା ବୋଲିକିନା ଏଇଟା ରାଗ ହଉଥିଲେ। ତ ଏତାର୍ ଭିତରେ 5:30 ହେଇଥିଲା ନ, ଆଜି ପବନ ବି ବଢ଼ିଆ ଆସୁଥିଲା, ଦେଖିପାରୁଥିବେ। ତ ପର୍ଦା ମାନେ ହଲୁଥିଲେ, ଦେଖିପାରୁଥିବେ। ଏଇଟା ଦେଖିପାରୁଥିବେ, ଆଜି ପବନ ଭଲ୍ ହଉଛେ। କେତେଲେ ପବନ ହଉଛେ, କେତେଲେ ଗଛ୍ ପତର୍ ଟିକେଟା ହେସି। ଆଉ ଏଇଟା ମୋର୍ ପାମ୍ ପ୍ଲାଣ୍ଟ କେନ୍ତା ମୁର୍ଛି ଯାଇଛେ ଦେଖୁଥିବେ। ତ ସେତାର୍ କି ମୁଇଁ ଏଇଟା ସକାଲ୍ କି ପଲାମା ଫେର୍ ଇଟା, ବୋଇଲେ ଏଇଟା ସକାଲର୍ ଭିଡ଼ିଓଟା ଥିଲା। ବୋଇଲେ ଏଇଟା ଦେଖିପାରୁଥିବେ, ଏଇଟା ସକାଲୁ ଦେଖିଲି ଯେ ମୁଇଁ ଘର୍ ଝାଡ଼ୁ ମାରଲା ବେଲେ ନିକେ ପାମ୍ ପ୍ଲାଣ୍ଟ ସବୁ ଶୁଖି ଯାଇଛେ ବୋଇଲେ ତାକେ ହେଟା କଇଁଚି, ସରି, ଚାକୁ ଧରିକିନା ସବୁ କାଟି କୁଟା ଦେଲି ବୋଇଲେ ସବୁ ପରଛା ପୁରା କାଟିଦେଲି ଯା, ସବୁ ପରଛା କାଟିଦେଲି ଯେନ୍ ଯେନ୍ଟା ୟେଲୋ ୟେଲୋ ହେଇଥିଲା। ଆର୍ ଦ୍ୱିପହର ଯାକ ନିକେ ଭିଡ଼ିଓ ମାନେ ଦେଖିଲି, ୟୁଟ୍ୟୁବ୍ ଭିଡ଼ିଓ ଯେ ଆରିକା ପାମ୍ କେ କେନ୍ତା କିନା କେୟାର୍ ନିଆ ହେସି, ତାର୍ ଟ୍ରିଟମେଣ୍ଟ କେନ୍ତା ହେସି। ତ ସେ ଯେନ୍ତା ଯେନ୍ତା ବଏଲେ ନିକେ ହେନ୍ତା ହେନ୍ତା ଟ୍ରିଟମେଣ୍ଟ କରମି ବୋଇଲେ। ଏଇଟା ଫାର୍ଷ୍ଟ ତ ଭାବଲି କିନି ଯେ ଗମଲାନେ କଣା କରମି ବୋଲିକିନା। ତାପରେ ଗମଲାନେ କଣା କରବାର୍ ଲାଗି ବୋଲିକିନା ବହୁତ୍ ପୁରା ପ୍ରିପେୟାର ଖୋଲିଦେଲି। ଏଇଟା ସକାଲର୍ କଥା ଏଇଟା। ତ ବହୁତ୍ ଏଇଟା କଣ୍ଟା କୁଣ୍ଟିଆ ଆନି ଦେଖିଲି, ପିଟି ପୁଟା ଦେଖିଲି, କେନ୍ ଆଡ଼ୁ ବି ନି ପାଇଲି। ତ କେନ୍ ଆଡ଼ୁ ବି ନି ପାଇଲି, କେନ୍ ଆଡ଼ୁ ବି ନି ପାଇଲି। ତାପରେ ଆର୍ ଗୁଟେ କଥା ବି ହେଇଛେ ନିକେ, ମୁଇଁ ଇନେ କାଁ କରିଥିଲି, ହୋଲ୍ ନି କରିଥି, ଖାଲି ଗମଲା ଆନଲା ସୁରେ ଏଇଟା ଲଗେଇ ଦେଇଥିଲି ବୋଇଲେ ହେଟା କଣ୍ଟାକେ ରଖିଦେଲି, କଣ୍ଟା ରଖିଲା ହେନେ ଲାଗିଗଲା ସେ କଣ୍ଟା, କଣ୍ଟା ମୁଟେ ନି ବାହାରଲାନ। ତ ହେଟା କେନ୍ତା କରମି, କେନ୍ତା କରମି ବୋଇଲି ଆର୍ ନେଲି ଆର୍ ହେଟା ବାହାରେ ବୋଲିକିନି ଏଛେନ୍ ହେଟା ଥୋଉ ତାଲି ବୁଆ, ସନ୍ଧ୍ୟାରେ କେନ୍ତା କରମି ଯେ କରମି ବୋଇଲି ଆର୍ ହେଟା ନେଲି ଆର୍ ତାକେ ରଖିଦେଲି। ତ ରଖିଦେଲା ପରେ ଦିନ୍ ଯାକର୍ ମୋର୍ କାମ୍ ଯେନ୍ତା ରହିସି ହେନ୍ତା କଲି। ବାକି ମୋର୍ ମନ୍ ଭିତରେ ଧ୍ୟାନଟେ ଥିଲା ଯେ ନିକେ ମୋର୍ ପାମ୍ ପ୍ଲାଣ୍ଟକେ କରବାର୍ ଅଛି ବୋଲି, ଆର୍ ଦ୍ୱିପହର ଯାକ ପୁରା ଭିଡ଼ିଓ ଦେଖିଲି। ତ ଫାର୍ଷ୍ଟ ତ ଆରିକା ପ୍ଲାଣ୍ଟର ଟ୍ରିଟମେଣ୍ଟରେ ପହେଲା ଦେଖାଲା ଯେ ଏଇଟା ପହେଲା ଯେନ୍ ଗମଲା ନେବ ନିକେ ବଡ଼୍ କଣ୍ଟେନର୍, ତାକେ ଭଲସେ ପୁରା ହୋଲ୍ ରହେବାର୍ ଅଛି। ତ ଏଇଟା ଦେଖିପାରୁଥିବେ, ଏଇଟା ଗମଲା ଚେଞ୍ଜ କରିଦେମି କା, ହେ ଗମଲା ଭେଲ୍ ଛୋଟ୍ ହେଲା କେଁ ବୋଲି ଆରୁ ଏଇଟା ପୁରା ହୋଲ୍ କଲି। ତ ହୋଲ୍ କେତେଟେ କରିଦେଇଥିଲି ପୁରା। ଆରୁ ଏଇଟା ତାପରେ ସେଟା ସେ ଆର ଗମଲାରୁ କାଢ଼ି ଦେଇଥିଲି। ଆର୍ କାଢ଼ଲା ପରେ ଦେଖୁଛେଁ ଯେ ଫଙ୍ଗସ୍ ଅଛି କି ନିନ ବୋଲିକିନା ଯେ ହେନ୍ତା କିଛି ମାଟି ହେତେ କିଛି ଖରାପ୍ ନାଇଁ ଥି, ବାକି ଯେହେତୁ ସେନେ ଦେଖେଇଛେ ଯେ ଆମକେ ମାଟି ଚେଞ୍ଜ କରବାର୍ ଅଛି ବୋଲିକିନା, ତ ହେଥିର ଲାଗି ଏକା ଏଇଟା ମାଟିକେ ଚେଞ୍ଜ କରିଦେଇଥିଲି। ଆର୍ ତାର୍ ଆଗରୁ ତାର୍ ଚେର୍‌ରେ ବି ଯେତେ ନିକେ ଚେର୍‌ରେ ଏଇଟା ସବୁ ଦେଖିପାରୁଥିବେ ୟେଲୋ ୟେଲୋ, ତାର୍ ଚେର୍ ସବୁ ୟେଲୋ ୟେଲୋ ହେଇଯାଇଥିଲା। ବୋଇଲେ ଫାର୍ଷ୍ଟ ତ ଭାବଲି ଚେର୍‌ର ସବୁ ଯେନ୍ ହଲଦିଆ ହଲଦିଆ ତାର୍ ଷ୍ଟେମ୍‌କେ କାଟି ଦେବାର୍ ଲାଗି ଏଇଟା ସବୁ ଅଲ୍ ଟୋଟାଲ୍ ପୁରା କାଟି ଦେଇଥିଲି। ଯଦି କାଟିଦେଲି ସବୁ ବେଲାକେ ବି ନିକେ ମାତ୍ର ଗୁଟେ ନ ରହେଲା ପୁରା। ଆରୁ ଆମରଟା କାଣା ପ୍ରୋବ୍ଲେମ୍ ହଉଛି କି ଆମର୍ ଇନେ ମାଟି ଆମକେ ବୋଇଲେ ଭଲ୍ ମାଟି ନ ନି ମିଲବାର୍, ଖତ୍ ମାଟି। ସେନେ ଦେଖୁଛି ଯେ ବାଲସରିଆ ମାଟି ବାଏଲ୍ 10%, ଆରୁ ଯେ ଖତ୍ ମାଟି 50%, ଆରୁ ଏନ୍ତା ସାଧା ମାଟି 40% ଏନ୍ତା ଦେଖୁଛି, ବାକି ମନେ ଏନ୍ତା ନି ହେଲା। ତ ଆମକେ ମାଟି ନି ମିଲଲା। ଏଇଟା ଟିକେ ଅଛି ଖତ୍ ମାଟି ଥିଲା ବେଲେ ହେ ଖତ୍ ମାଟିକେ ହେଟା ଲଗେଇଦେଲି, ବଞ୍ଚବା କି ନି ଯେ କିଏ ଜାନ, ବାକି ବହୁତ ଆଶା ରଖିକିନା କରିଛେଁ। ଆର୍ ଗୁଟେ ରୁମ୍‌ରେ ପାମ୍ ପ୍ଲାଣ୍ଟ ଲଗେଇଥିଲି, ୟାଦ୍ କରୁନ୍ ଯେନ୍ ମାନେ ମୋର୍ ଭିଡ଼ିଓ ରେଗୁଲାର ଦେଖସନ୍ ବେଲେ, ହେ ପାମ୍ ପ୍ଲାଣ୍ଟ ରୁମ୍‌ରଟା ବି ମରିଗଲା ପୁରା। ଆରୁ ଗାଁ ଗଲି ଇଥର ନି, ଗାଁ ଗଲାକେ ମନି ପ୍ଲାଣ୍ଟ ମାନେ ବି ବଢ଼ିଆ ଗ୍ରୋ କରିଥିଲା, ସେ ମନି ପ୍ଲାଣ୍ଟ ମାନକେ ବି ହଜବେଣ୍ଡ ଶୁଖେଇ ଟୁଟେଇ ଦେଲେ। କମ୍ ସେ କମ୍ ଯେଦିନ ଆଇଲେ ହେଦିନ ଯଦି ଗଛ୍ ପତର୍‌କେ ପାଏନ୍ ଟିକେ ଟିକେ ଦେଇ ଦେଇଥିତେ ବେଲେ ଏନ୍ତା ନି ହେଇଥିତା। ଆର୍ ଦେଖିବ ତ ଏଇଟା ତିନ୍ ଚାରିଟା ଡାହି ହେନ୍ତା ଏକା ଏଇଟା ମଲାଟା ଅଛେ ବେଲେ ନିକେ ଲାଷ୍ଟକେ ହେଟା ମାନକେ ବି କାଟି ଦେଇଥିଲି, ବିତବିତା ଲାଗଲା। ଦେଖୁନ୍, ଯଦି ତାର୍ ଗଛର୍ ଭାଗ୍ୟରେ ଥିବା ବଞ୍ଚବାର୍‌ଟା ବେଲେ ବଞ୍ଚବା, ଆର୍ ମୋର୍ ଭାଗ୍ୟେ ଥିବା ଯଦି 90 ଟଙ୍କା ବଚତ୍ ହେବାର୍‌ଟା ବେଲେ ବଚତ୍ ହେବା। ବୋଇଲେ ଇ ଗଛର ପ୍ରାଇସ୍ ଥିଲା ମାତ୍ର 90 ରୁପିଜ୍, ବଟ୍ ବଲାଙ୍ଗୀରରେ ଇଟା ନେଉଥିବା କେତେ, 150 କି 200 ବତଉଥିଲା ବଲାଙ୍ଗୀରରେ ଦେଖିଥିଲି ଯେ। ଆର୍ ବଲାଙ୍ଗୀର ତ ସେ ଛୋଟ୍ ଚାରାକେ ଏକା 60 ଟଙ୍କା ନେଇଯାଇଥିଲା। ତ ଏନ୍ତା କିନା ମୁଇଁ କରିଥିଲି ମୋର୍ ଏରିକା ପ୍ଲାଣ୍ଟର ଟ୍ରିଟମେଣ୍ଟ। ତ ଭଗବାନ କରୁ ଯେ ମୋର୍ ପ୍ଲାଣ୍ଟଟା ଟିକେ ବଞ୍ଚି ଯାଉ। ଏବେ ତାକେ ରଖିଥିଲି ବାହାରେ ଏଇଟା ଗୁଟେ ଦିନ ଲାଗି, ଫେର୍ ଆର ଦିନ ଘରକେ ଆନି ପକେଇଥିଲି। ଆର୍ ବହୁତ ଆଶାର ସହିତ ରଖିଛେଁ ବଞ୍ଚବା ବୋଲିକିନା। ଯଦି ଇଟା ଟ୍ରିଟମେଣ୍ଟଟା କାମ୍ ଦଉଛେ ବେଲେ ନିକେ ଆର୍ ବାକି ଗଛ୍ ମାନକେ ବି ହେନ୍ତା ଟ୍ରିଟମେଣ୍ଟ କରମି। ତ I Hope ମୋର୍ ଭିଡ଼ିଓଟା ଆଜି ଆପଣମାନକେ ଭଲ୍ ଲାଗିଛେ। ଭଲ୍ ଲାଗିଛେ ବେଲେ ଲାଇକ୍ ଟେ କରବେ, ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆର୍ ପବନ ତ ବହୁତ ବଢ଼ିଆ ହଉଥିଲା, ବାକି ଖରା ଲାଗି କି ଜାନେ ଗଛ୍ ବଞ୍ଚବା କି ନାଇଁ ଯେ। ତ ଏଇଟା ଦେଖିପାରୁଥିବେ, ଏଇଟା ଦେଲା ପରେ ନିକେ ପାଏନ୍ ହେନ୍ତା ପୁରା ସଫିସିଏଣ୍ଟ ପାଏନ୍ ଦେଲି। ପାଏନ୍ ଦେଲା ପରେ ତଲେ ଯେହେତୁ ହୋଲ୍‌ଟା ଟିକେ ବେଶୀ ଥିଲା ବେଲେ ବଢ଼ିଆ ସେ ପାଏନ୍ ବାହାରିଥିଲା। ତ ଆଜିର୍ ଭ୍ଲଗ୍‌କେ ଇନେ ଏଣ୍ଡ କରୁଛେଁ। ଓମ୍ ସାଇରାମ।